Hello guys, welcome to my YouTube channel Beauty Priyanka Sambalpuri Blogger. ଆଉ ଆଜି ଯାଉଛୁଁ ଆମେ ମୋର୍ ମାମୁଁ ଘରକି। ମୋର୍ ମାମୁଁଙ୍କର ଗୁଟେ ପୁଅଟେ ହେଇଛେ ତ ତାର୍ ଏକୁସିଆ, ତ ଆଜି ଯାଉଛୁଁ ଆମେ। ଆଉ ଦେଖୁନ୍, ଇଟା ବାଟେ ଆମେ କିଣମୁ ଡ୍ରେସ୍ ତାର୍ ଲାଗି। ଆଉ ଦେଖୁନ୍, ଇଟା ତାର୍ ଲାଗି ସେ ଇଏ କିଟ୍ ଡ୍ରେସ୍ କିଣମୁ, ଯେନ୍ ପାଉଡର, ସାମ୍ପୁ, ସବୁ କ୍ରିମ୍ ଦେଇଥିସି ଆଉ ଡ୍ରେସ୍ ବି ଦେଇଥିସି। ଆଉ ଦେଖୁନ୍, ଇ ଦୁକାନରେ, ଦୁକାନ ବି ଦେଖେଇ ଦଉଛେଁ। ଆଉ ବହୁତ ସୁନ୍ଦର ସୁନ୍ଦର ଲିପଷ୍ଟିକ୍ ଥିଲା, ଆଉ ଲିପଷ୍ଟିକ୍ ଦେଖଲେ ତ ମୋର୍ ଦିମାଗ ଆଉ କାମ୍ ନାଇଁ କରି, ନେବାକେ ଇଚ୍ଛା ଲାଗ୍ସି ଯେ ମୁଇଁ ଏକା କିଛି ନାଇଁ ନେଇ। ବହୁତ ସାରା ଲିପଷ୍ଟିକ୍ ଅଛେ ମୋର୍। ଦିନେ ଆପଣମାନଙ୍କୁ ମୋର୍ ଲିପଷ୍ଟିକ୍ କଲେକ୍ସନ୍ ଦେଖାବି, ତାପରେ ଜୁଏଲାରୀ କଲେକ୍ସନ୍ ଦେଖାବି। ହେନ୍ତି ବହୁତ କିଛି କରବାର୍ ଅଛେ, ମୁଇଁ ଟ୍ରାଇପଡ୍ ଲାଗି ନାଇଁ କରି ପାରବାର୍ କେ। ଏଟା ଗଲୁଁ ତ ହାତେ ଧରି ଧରି ନ ମୋବାଇଲ କରିଦେଲି ଭିଡିଓ। ଆଉ ଟ୍ରାଇପଡ୍ ଆସଲେ ପୁରା ଭଲସେ ସବୁ ଭିଡିଓ ବନାବି, ସେଟା ତ ଖରାପ ହେଇଗଲା। ଆଉ ଦେଖୁନ୍, ଏଇଟା ଆମେ ଯାଉଛୁଁ। ଆଉ ଟିକେ ଆପଣମାନେ ବି ଘର ଭିତର ଦେଖି ଦେଖି, ମାନେ ରେସିପି ମାନେ ଦେଖି ଦେଖି ବୋର୍ ହେଇଯାଇଥିବେ, ତ ଏଇଟା ମୁଇଁ ବନେଇଛେଁ ବାହାରର ଭିଉ ଟିକେ, ଆଉ ଏଇଟା ଏନ୍ଜୟ କରୁନ୍। ଆଉ ମୁଇଁ ଆଉ ଟିକେ ପରେ କଥା ହେମି। ଦେଖୁନ୍, ଆମେ ମାମୁଁ ଘରକେ ପହଞ୍ଚି ଗଲୁ। ଏଟା ମୋର୍ ବନି ମାନେ, ମୋର୍ ଭାଇ ମାନେ ସମସ୍ତେ ମତେ ନମସ୍କାର କରି ଆସୁଛନ୍। ଯେନ୍ ବଢ଼ିଆ ଲାଗ୍ସି ନମସ୍କାର କଲେ, ସମସ୍ତେ କାଣା କହିବେ ଆଉ। ଆଉ ଦେଖୁନ୍, ମାମୁଁ ଘର ଘର ଆଉ ଭୁଜିର ପ୍ରିପାରେସନ୍ ଚାଲିଥିଲା ଆମେ ଗଲା ବେଳେ। ତ ମାଇଁ ମାମୁଁ ମାନେ ଏଇଟା ସବୁ ବସିକି ଇଏ ଆଳୁ, ପିଆଜ, ପନିପରିବା ଏସବୁ କାଟାକୁଟି କରୁଥିଲେ। ଆଉ ଆମକୁ ବି କହୁଥିଲେ, ଆଉ ତମେ ଆସ୍ଲ ତ, ଏତେ ଡେରିରେ ଆସ୍ଲ ତ ଆସ, ହେଲ୍ପ କରି ଲାଗବ ବୋଲିକିରି। ଆମେ ନାଇଁ ହେଲ୍ପ କରି। ଆଉ ଦେଖୁନ୍, ଏଇଟା ଭାଇର ତାର ଏକୁସିଆ ଷ୍ଟାର୍ଟ ହେଲାନ। ଏଇଟା ମାଇଁ ବଲା ଦୁଇଟା ପିନ୍ଧାଲେ, ତାପରେ ଦିଦି ବି ସେ ଡ୍ରେସ୍ ଦେଲା, ଆଉ ହେସବୁ ଏଇଟା ଚାଲୁଛେ। ଏଇଟା ଏବେ ତାର ସେରିମନି ଷ୍ଟାର୍ଟ ହେବା ବୋଇଲେ ଷ୍ଟାର୍ଟ ହେଲା। ଆଉ ଏଇଟା ହଉଛେ ମୋର୍ ମା। ଆଉ ସେ ବି ଏବେ, ଆମେ ବି ଲକେଟ୍ଟେ ନେଇଥିଲୁ, ଆଉ ଲକେଟ୍ ଏବେ ପିନ୍ଧେଇ ଦେବା ମା ବି। ଆଉ ଏଥର ବହୁତ ଭଲ୍ ଲାଗଲା ଆଉ ମଜା ଲାଗଲା। ଆଉ ଏଇଟା ହଉଛେ ମୋର୍ ଦିଦି। ଆଉ ଦେଖୁନ୍, ଆମେ କାଣା କାଣା ଖାଇଲୁ ଯେ ବି ଦେଖାବି। ଦେଖୁନ୍, ଏଇଟା ଭାତ ହେଇଥିଲା, ଖଟା ହେଇଥିଲା, ତରକାରୀ ହେଇଥିଲା, ଲଡୁ ହେଇଥିଲା, ଡାଲି ହେଇଥିଲା। ବାସ୍ ସେତ୍କି ସିମ୍ପଲ୍ ଖାନା ହେଇଥିଲା। ଆଉ ନନଭେଜ୍ ବି ହେଇଥିଲା, ଚିକେନ୍ ହେଇଥିଲା ଯେ ମୁଇଁ ତ ପିଓର ଭେଜିଟେରିଆନ୍, ମୁଇଁ ନନଭେଜ୍ ନାଇଁ ଖାଏଁ। ଆଉ ବାକି ମାନେ ସମସ୍ତେ ଖାଇଲେ ମତେ ଛାଡ଼ିକି। ଆଉ କାଣା କହେବି, ବହୁତ ଭଲ୍ ଲାଗଲା। ଖାନା ବି ମସ୍ତ ହେଇଥିଲା, ଟେଷ୍ଟି ହେଇଥିଲା ପୁରା। ଆଉ ଖଟା ତ ବହୁତ ବହୁତ ହିଁ ବଢ଼ିଆ ଲାଗୁଥିଲା, ପୁରା ୟମି ହେଇଥିଲା ଖଟାଟା। ଆଉ ଦେଖୁନ୍, ଆମେ ବୁଲି ବି ଯାଇଥିଲୁ ଖାଇ ସାରିଲା ପରେ। ଦେଖୁନ୍, ଏଇଟା ଆମେ ବୁଲି ଯାଉଛୁ। ଆଉ ଏଇଟା ମାମୁଁ ଗାଁର ମନ୍ଦିରଟା। ଆଉ ଏଇଟା ସବୁ ଗ୍ରିନେରୀ ମାନେ, ଏଇଟା ସବୁ ଆପଣମାନଙ୍କୁ ଦେଖାବାକେ ଚାହୁଁଥିଲି, ତ ଏଇଟା ଦେଖେଇଦେଲି। ଆଉ ଏଇଟା ମୋର୍ ବନି ଭିଡିଓ ବନଉଥିଲା ଅଙ୍କିତା, ତ ସେ ଭଲସେ ଟିକେ ଭିଡିଓ ନାଇଁ ବନେଇ, ଏନ୍ତି ଇଆଡ଼େ ସିଆଡ଼େ କରିଦେଲା। ଆଉ ଦେଖୁନ୍, ଏବେ ମୋର୍ ତରଫରୁ ଜଲେବି ଟ୍ରିଟ୍ ଦେବି ସବୁ ବନିମାନଙ୍କୁ। ଆଉ ଜଲେବି ଆଉ ମୁଗ୍ ଦାଲ୍ ପକେଟ୍ ପକେଟ୍ ଆଉ ଇଏ କଫି ଚକୋଲେଟ୍ ସମସ୍ତଙ୍କୁ ଦୁଇ ଦୁଇଟା। ଆଉ ମା ମାନେ ବି ଆସଲେ। ଆଉ ଆମର୍ ଛାତ ଉପରକେ ଆମେ ଯିମୁ ଆଉ ଭିଡିଓ ବନାମୁ, ରିଲ୍ ଭିଡିଓ ମାନେ। ଆଉ ବହୁତ ହିଁ ଭଲ୍ ଲାଗଲା। ଦେଖୁନ୍, ଆମର୍ କେଡ଼େ ବଡ଼ ଛାତ। ଆଉ ଆମର୍ ଛାତର୍ ସାମ୍ନାରେ, ମାନେ ତାର୍ ସାଇଡ୍ରେ ହିଁ ଆମର୍ ସ୍କୁଲଟା ଥିଲା, ଅଛେ। ଆଉ ଦେଖୁନ୍, ଆମେ ଇଟା ପଲେଇ ବି ଆସ୍ଲୁନ, ରାତି ହେଇଗଲା ଆଉ ଆମେ ଭିଡିଓ ନାଇଁ ବନେଇ। ସକାଳ ମାନେ ଇଏ ସରି, କିଣବାର୍ ବେଲେ ପନିପରିବା ନାଇଁ ଥାଇ ଘରେ, ତ ଏଇଟା ପନିପରିବା କିଣୁଛୁ। ଆଉ ଦୀପ ବି କିଣଲୁ। ଏଥର ତ ଦିୱାଲୀ ପୁରା ଭଲ୍ ଘେଟିଆ ହେବା ଲେଖେନ୍ ଲାଗୁଛେ, କିଛି ନାଇଁ, ଝିରଝିରି ନାଇଁ, କିଛି ନାଇଁ। ତ ହେନ୍ତି ଏକା ସିମ୍ପଲି ଦୀପ ଜାଲି ଦେବାର୍ କଥା, ହେନ୍ତିକି ଏକା ବନାବୁ। ଆଉ ଦୀପ ଥିଲା ସେନେ କମ୍ ଏକା ଦୀପ ଥିଲା, ଆମେ 30 ଟଙ୍କା ହିଁ ଦୀପ ଧରିକିରି ଆସିଛୁ। କିଣଲୁ ଆଉ ଆମେ ବି ଘରକେ ପଳେଇ ଆସ୍ନୁ। ତାପରେ ମା'ର ମେଡିସିନ୍ ଟିକେ କିଣବାର୍ ଥିଲା, ତ ମେଡିସିନ୍ କିଣିକି, ପନିପରିବା କିଣିକି, ଦୀପ କିଣିକି ସବୁ ପଳେଇ ଆସ୍ନୁ ଘରକେ। ଆଉ ଦେଖୁନ୍, ଇଏ କାଣା କହୁଥିଲି କି, ହଁ, ଇନୁ ମୁଇଁ ଭିଡିଓ ଏଣ୍ଡ କରୁଛେଁ। ଆଉ ଦିୱାଲୀର, ଆଜି ହଉଛେ actually Diwali. Happy Diwali all of you. ଆଉ ଆଜି ଭିଡିଓ ଏଡିଟ୍ କରୁଛେଁ ମୁଇଁ, ଆଉ ଦିୱାଲୀର ଭିଡିଓ ମୁଇଁ କାଲକେ ମାନେ ପରେ ଯିବା। ଆଉ ଇ ଭିଡିଓଟା ଆଜି ହିଁ ଯିବା। ଆଉ ଦେଖୁନ୍, ଇଟା ସବୁ କିଣାକୁଣି ଚାଲିଛେ। ତାପରେ ଘରକେ ପଲାମୁ ଆମେ। ଆଉ କାଣା କହୁଥିଲି, ଆଉ ଆପଣମାନେ ବି ଦିୱାଲୀ କେନ୍ତି ମନାଲେ ଯେ, ପ୍ଲିଜ୍ ମୋର୍ ଇନଷ୍ଟାରେ କହେବେ। ଆଉ ଇଟା କରୁଛେଁ, ପ୍ଲିଜ୍ ଗାଇଜ୍, ଲାଇକ୍ କରିଦେବେ, ସେୟାର କରିଦେବେ, ସବସ୍କ୍ରାଇବ୍ କରିଦେବେ, ବେଲ୍ ଆଇକନ୍‌କେ ଦବେଇ ଦେବେ। ଆଉ ମୋର୍ ଭିଡିଓ, ଏଇ ଭିଡିଓ କେନ୍ତା ଲାଗଲା ଯେ ଆପଣମାନେ କହେବେ ସବୁ। ତ ନେକ୍ସଟ ଭିଡିଓରେ ଦେଖା ହେମା, ବାଏ ବାଏ, ଗୁଡ୍ ନାଇଟ୍। ରାତିର ଟାଇମ୍ ତ ଗୁଡ୍ ନାଇଟ୍ କହୁଛେଁ ଭିଡିଓଟା। ଆଉ take care all of you, happy Diwali.